ଦେବୀ ବରୁଆ ଦେ ଯେନ୍ ପ୍ରଭାବ ହୁଏ, ଆଗ ଆମ କ୍ୱାର୍ଟରରେ ମା ଆମର୍ ଇଷ୍ଟ ଦେବୀ ପୂଜା କରାଯାଏ। ପୂଜା କରି ସାରିଲା ପରେ ବରୁଆର୍ ଦେହକେ ଯାଆନ୍ତି। ସେନୁ ବୁଡ଼େକ୍ମାନେ ଡାକିକରି ଛୋଡ଼ ବାଟ୍, ଛୋଡ଼ ବାଟ୍ ବୋଲିକରି ମନ୍ଦିର ଭିତରକେ ନେବେ। ମନ୍ଦିର ଭିତରକେ ନେଇକରି ମାର୍ ଦେହରେ ଚାଉଲ୍ ଝିଟିକରି, ବୁଝିଲେ କି ନି, ତାପରେ ଛତର୍ ବାଉତିକେ ଚଉଲ୍ ଝିଟନ୍ତି। ଚଉଲ୍ ଝିଟି ସାରିଲା ପରେ ଏତ୍କେ ଦେବୀ ଆବିର୍ଭାବ ହେଇକରି ହୁଁ କରବା। ହୁଁ କରି ସାରିଲା ପରେ ଏତ୍କେ ତାହାକୁ ବୁଡ଼େକ୍ମାନେ କପଡ଼ା ପିନ୍ଧାନ୍ତି, ସାଜସଜ୍ଜା କରି କପଡ଼ା ପିନ୍ଧେଇକରି ନେଇକରି ତାହାକେ ଯନ୍ତ୍ରରେ କପଡ଼ା ଗୁଟେ ପକେଇକରି, ଇଟା ଯନ୍ତ୍ର କାଟିକରି ତାହାକେ ବସାଯିବା ବେଦୀ, ମାନେ ପୂଜାରେ। ପୂଜାରେ ଯେତେବେଲେ ବସାଯିବା, ତାହାକେ ଏତ୍କେ ବାଜାବାଲେ ବୁଡ଼େକ୍ମାନେ ସବୁ ବସେଇକରି ତାହାକେ ବଇଲ୍ ଖେଲାବେ। ବଇଲ୍ ଖେଲି ସାରିଲା ପରେ ବଇଲ୍ ଆସିଗଲେ ତାପରେ ଏତ୍କେ ଯିବେ ବେଦୀ ନିକେ। ବେଦୀ ନିକେ ଗଲେ ଆମର୍ ପୁରୋହିତ, ମୁରଲୀ ପୁରୋହିତ ଯେନ୍ ଅଛନ୍, ସେ ଚୋଲ୍ ବାନ୍ଧବେ। ଚୋଲ୍ ବାନ୍ଧି ସାରିଲା ପରେ ପଦେ ଦି ପଦ୍ ତାହାକୁ ପଚାରି କରି ଏତ୍କେ ସେନ ପରିକ୍ରମା କରବେ। ସେ ଅଷ୍ଟମଲ୍ଲ ଯେନ୍ ଯେନ୍ ତୋପା ହେଇଛେ, ତାହାକୁ ଏତ୍କେ ଖଣା ମରାଯିବା। ଖଣା ମରାଯି ସାରିଲା ପରେ ତାହେଲେ ଚାରି ଦିଗ୍ କିଲିବେ। ଚାରି ଦିଗ୍ କିଲି ସାରିଲା ପରେ ସିଧା ଏତ୍କେ ମା ପାଟଣେଶ୍ୱରୀ ପଲେଇ ଆସବେ ସମଲେଇ ମନ୍ଦିର। ସମଲେଇ ମନ୍ଦିରରେ ଏତ୍କେ କଥାବାର୍ତ୍ତା ହେଇକରି ସିଧା ପଲେଇ ଆସବେ ଦଶମତୀ ମନ୍ଦିର। ଦଶମତୀ ମନ୍ଦିରରୁ କଥା ହେଇକରି ଏତ୍କେ ସିଧା ଯିବେ ଆମର୍ ଇଟା ନବଦୁର୍ଗା। ନବଦୁର୍ଗାରୁ ଯିବେ ଥାନାକେ, ଥାନାନୁ ଯିବେ କାଦୋପଡ଼ା। କାଦୋପଡ଼ାରୁ ଏତ୍କେ ବାଟେ ଘାଟେ ଯେ ଗୋଡ଼ ଧୁଇବେ, ଯାର୍ ମନସ୍କାମନା ଅଛେ। ଗୋଡ଼ ଧୁଇ ସାରିଲା ପରେ ଏତ୍କେ ମନ୍ଦିରକେ ଯାଇକରି ପାଠେ ପଢ଼ବେ। ଯେତେବେଲକେ ଆମର୍ ବସ୍ତିରୁ ପରିକ୍ରମା କରି କରି ଗଲେ, ଆମର୍ ଗୁଟେ ସେନେ ତେତେଲ୍ ଗଛଟେ ଥିଲା ଗଡ଼ ଭିତରରେ, ସେ ତେତେଲ୍ ଗଛ ଏବେ ଭାଙ୍ଗିଗଲାନି। ସେ ଜାଗାରେ ଢୋଲରେ ଦେବୀ ପରିକ୍ରମା କରବେ, ନାଚି ନାଚି କରି ପରିକ୍ରମା କରବେ। ତାପରେ ଏତ୍କେ ମନ୍ଦିରକେ ଯାଇକରି ପାଠେ ପଢ଼ବେ। ସେ ନୃତ୍ୟ ଦେଖିବା ପାଇଁ କେତେ ଲୋକ ସମାବେଶ ହେଇଥାନ୍ତି? ବହୁତ ଲୋକ, ବହୁତ ଲୋକ, ହଜାର ହଜାର ଲୋକ ସମାବେଶ ହେଇଥାନ୍ତି।